Welcome ମାଇ ନ୍ୟୁ ତ୍ରିଦେବ ବ୍ଲଗ୍ ଭିଡ଼ିଓ। ସବୁଦିନ ଜାରି ରଖୁଛେ, ଏମିତି ଗୋଟେ କିଛି ସପୋର୍ଟ କରବେ, ପ୍ୟାର କରବେ। ଆଜ୍ ଗୋଟେ ବ୍ଲଗ୍ ଭିଡ଼ିଓ ବନଉଛେ, ଅଙ୍ଗାଲାଖି ଯିବା ବ୍ଲଗ୍ ଭିଡ଼ିଓ ନେଇକରି ଆସିବ ତୁମର ଲାଗି। ପୁରା ବହୁତ ମଜା ମସ୍ତି କରି ଆସମୁ। ଚାଲ, ଅଙ୍ଗାଲାଖି ପୁରା ଜବରଦସ୍ତ ବ୍ଲଗ୍, ଚାଲ ଦେଖାବି ତମକେ। ଫାଇନାଲି ପଲେଇଛେ ଆମ୍ ଗଛ ପାଖିରା। ଆମ୍ ଗଛ ନୁ ଏଟା ଫାଇନାଲି ପହଞ୍ଚି ଆସି ଏଟା ଅଁଲା ଗଛ ଠାନକେ ଦେଖିବ ପୁରା। ଅଁଲା ପୁରା ଗଜବ ପୁରା ଫଲିଛେ ଏଟା। ଦେଖି ପାରୁଥିବ ଅଁଲାଟା। ଅଁଲା ପୁରା ଦେଖିବ ଛୋଟ ଛୋଟ ଅଛେ, ପୁରା ବହୁତ ଦୂର ଅଛେ, ଦେଖି ପାରୁଥିବ ପୁରା। ସେଟା ସିଆଡ଼େ ଦେଖି ପାରୁଥିବ, ଅଁଲା ପୁରା ବହୁତ ଅଛେ, ଗଜବ ବାର ଦିଖୁଛେ ଅଁଲା ପୁରା। ବହୁତ ଛୋଟିଆ ଗଛ ଏଟା, ବହୁତ ବଡ଼ ଗଛ ନି ସେଟା। ଏଇ ବର୍ଷ ଟିକେ କମ୍ ଫଲଛେ, ନହେଲେ ଧୁମ୍ ଫଲସି ଏଟା, ଜୋରଦାର ଫଲସି ଏଟା ଏଇ ଗଛ, ଦେଖି ପାରୁଥିବ ଏଟା। ଗଛ କା ଇଶାରା। ତ ମୁଇଁ ଫାଇନାଲି ଅଁଲା ତୋଳି ସାରିଲି, ଅଁଲା ଗଛ ଦେଖି ପାରୁଥିବ, ଅଁଲା ଫାଇନାଲି ତୋଳି ସାରିଲି। ମୁଇଁ ତମକୁ ଏଟା ଭିଡ଼ିଓଟା ଦେଖେଇ ନାଇଁ ପାରେ, କାଏଁ କି ଏଖନା ଏଟା ତୋଳିଲି କିନି ଗଛ ପନି ଏଟା ଫାଇନାଲି ତମକୁ ଦେଖେଇ ନାଇଁ ପାରେ ଭିଡ଼ିଓ। ଏଟା ଦେଖି ପାରୁଥିବ, ଅଁଲା ଏଟା ତୋଳି ସାରିଲି ନା, ଫାଇନାଲି ମୁଇଁ ଏଟା ଖାଇବି ଅଁଲା କେ। ଚାଲ, ତମକେ ମୁଇଁ ଦେଖାବି କେନ୍ତା ଲାଗ୍ବା, ପୁରା ମଜା ମସ୍ତି ଲାଗ୍ବା, କେନ୍ତା ଲାଗ୍ବା, ମୁଇଁ ଚାଲ ସବୁ ଜଣାବି। ଫାଇନାଲି ମୁଇଁ ଖାଇବି ଅଁଲା କେ, ଚାଲ ତମକେ ମୁଇଁ ଦେଖୁଛେଁ, ଏଟା ଦେଖୁ ଖାଇବି ସେଟା। ପୁରା ବହୁତ ମିଠା ଲାଗୁଛେ, ପୁରା ବହୁତ ଗଜବ ଲାଗୁଛେ ଅଁଲା ଗଛ ଦେଖି ପାରୁଥିବେ। ତମର ଆଡ଼େ ଅଛି କି କାକରା ବସେ ସେଟା କହି ନାଇଁ ପାରେ, ତମର ବାଟି ଅଁଲା ଗଛର ପୁରା ବହୁତ।